Hi friends, welcome to my YouTube channel Tapish Digital Idea. ତ ସୁଭଦ୍ରା ଯୋଜନାର ପଇସା ଯଦି ପହେଲା ଫେଜ୍, ସେକେଣ୍ଡ ଫେଜ୍ କିମ୍ବା 3 ନମ୍ବର ଫେଜ୍ରେ ବିଲ ଯଦି ନି ପଡ଼ବାର୍ ପଇସା ବଏଲେ, ଆସୁନ୍ ଜାନମା ଏଇ ଗୁଟେ ଭିଡ଼ିଓରେ କେତେ ଦିନ ଲାଗି ପଇସାଟା ନି ପଡ଼ବାର୍, କେନ ପେଣ୍ଡିଂ ଅଛି। ତ ଏଇ ଗୁଟେ ଭିଡ଼ିଓରେ ସବୁ ଡାଉଟ୍ଟା କ୍ଲିୟର୍ ହେଇଯିବା। ତ ପହେଲା ପଲେଇ ଯିବେ ସୁଭଦ୍ରା ପୋର୍ଟାଲ୍ ନିକେ। ଗୁଗୁଲ୍ ନି ହେଲେ କ୍ରୋମ୍ରେ ସର୍ଚ୍ଚ କରିବେ ସୁଭଦ୍ରା ପୋର୍ଟାଲ୍। ସୁଭଦ୍ରା ପୋର୍ଟାଲ୍। ତ ତିନି ଫେଜ୍ରେ ଯଦି ନି ପଡ଼ି ପଇସା, ଅନଲାଇନ୍ କରିଛନ୍ ବଏଲେ ଏଇ ଗୁଟେ ଭିଡ଼ିଓରେ ଅଲ୍ ଡାଉଟ୍ କ୍ଲିୟର୍ ହେଇଯିବା। କେନ ପେଣ୍ଡିଂ ଅଛେ, ନା ରିଜେକ୍ଟ ହେଇଛେ, ନା ପଇସା ପଡ଼ି ସାରିଲାନ। ତ ଦେଖୁନ୍, ପହେଲା ସାଇଟ୍ ପଲେଇ ଆଇଲା ସୁଭଦ୍ରା ଯୋଜନା। ତ ସେନୁ ତଲକେ ସ୍କ୍ରୋଲ୍ କରବେ, ପହେଲା ଦେଖିଦେବେ ଯେ ନିଜର୍ ନାଁ ଲିଷ୍ଟ ଅଛେ କି ନାଇନ। ଯଦି ଏପ୍ରୁଭ୍ ଲିଷ୍ଟ କିମ୍ବା ରିଜେକ୍ଟ ଲିଷ୍ଟରେ ଅଛେ କି ନାଇନ, ପହେଲା ନିଜର୍ ନାଁ ଦେଖିଦେବେ। ତ ପଲେଇ ଆଇବେ, ଇନ ଦେଖୁନ୍ ଲେଖା ହେଇଛେ ହିତାଧିକାରୀ ତାଲିକା। ତାପରେ ଇନ ନିଜର୍ ଜିଲ୍ଲାକେ ସିଲେକ୍ଟ କରିଦେବେ। ତାପରେ ଇନ ବ୍ଲକ୍କେ ସିଲେକ୍ଟ କରିବେ। ଇନ GP, ଯେନ୍ଟା ନିଜର୍ GP ହେ, ସେଟା ସିଲେକ୍ଟ କରିବେ। GP ବୋଲେ ଯେନ୍ଟା ଗ୍ରାମ ପଞ୍ଚାୟତ। ଗ୍ରାମ ପଞ୍ଚାୟତ ସିଲେକ୍ଟ କଲେ, ତାପରେ ଦେଖନ୍ତୁ ନିକେ କ୍ଲିକ୍ କରିବେ। ଦେଖୁନ୍, ଇନ ପଲେଇ ଆଇଲା ଯେ ଅନୁମୋଦିତ ତାଲିକା। ଅନୁମୋଦିତ ତାଲିକା ବୋଲେ ଏପ୍ରୁଭ୍ ତାଲିକା, ଯେନ୍ଟା ଏପ୍ରୁଭ୍ ହେଇ ସାରିଲାନ, ଅଲରେଡ଼ି ପଇସା ପଡ଼ି ସାରିଲାନ, ସେଟା। ଇନ ଦେଖୁନ୍, PDFକେ କ୍ଲିକ୍ କରିବେ, ଡାଉନଲୋଡ଼କେ। ତ ଇନ ପହେଲା ଦେଖିଦେବେ ନିଜର୍ ନାଁ। ଦେଖୁନ୍, ଇନ ପହେଲା ଦେଖିଦେବେ ଯେ ନିଜର୍ ନାଁ ଲିଷ୍ଟରେ ଅଛେ କି ନାଇଁ। ଇଥିନ୍ ଯଦି ନିଜର୍ ନାଁ ଲିଷ୍ଟରେ ଅଛେ, ଇନ ସର୍ଚ୍ଚ କରିଦେବେ ଫାଇଣ୍ଡ ପେଜ୍ କରି କରି। ଇଥିନ୍ ଯଦି ନିଜର୍ ନାଁ ଲିଷ୍ଟ ଅଛେ ତ ପଇସା ଅଲରେଡ଼ି ପଡ଼ି ସାରିଲାନ ଏପ୍ରୁଭ୍ ହେଇକରି। ଯେନ୍ଟା ଆଧାର ସିଡ଼ିଂ ଅଛେ, ସେ ଆଧାରରେ ପଡ଼ିଛେ। ତାପରେ ବ୍ୟାକ୍ କରିବେ। ଇଥିନ୍ ଯଦି ନିଜର୍ ନାଁ ନାଇନ, ତ ବ୍ୟାକ୍ କରିବେ। ବ୍ୟାକ୍ କରିବେ ଆରୁ ତାପରେ ତଲକେ ସ୍କ୍ରୋଲ୍ କରିବେ ଆରୁ ପଲେଇ ଆଇବେ। ଦେଖୁନ୍, ପ୍ରତ୍ୟାଖ୍ୟାନ ତାଲିକା। ପ୍ରତ୍ୟାଖ୍ୟାନ ତାଲିକା ବୋଲେ ରିଜେକ୍ଟ ଲିଷ୍ଟ। ତାପରେ ଇଥିନ୍ କ୍ଲିକ୍ କରିବେ। ଇଥିନ୍ ତାପରେ ଦେଖିବେ ଯେ ଏଇ ରିଜେକ୍ଟ ଲିଷ୍ଟରେ ଯଦି ଅଛେ ନିଜର୍ ନାଁ ବୋଲେ ଅଲରେଡ଼ି ରିଜେକ୍ଟ ହେଇଯାଇଛେ। ତ କେଁ କାରଣ ଲାଗି ରିଜେକ୍ଟ ହେଇଛେ, ଇନ କୋଡ଼୍ ମାନେ ଅଛେ। ଦେଖୁନ୍, ଇଟା ନାଁ ହେଲା, ଇନ କୋଡ଼୍ ଯେ ଇନଏଲିଜିବୁଲ୍ ରିଜନ୍ ହଉଛେ 4, 4 ନମ୍ବର କୋଡ଼୍ ବୋଇଲେ 4। ଦେଖୁନ୍, 4 number, more than 5 acre irrigated land ବୋଇଲେ ନିଜର୍ ନାଁରେ 5 ଏକର ଜମିରୁ ଅଧିକା ଅଛି, ନିଜର୍ କିମ୍ବା ନିଜର୍ ଫ୍ୟାମିଲି ନାଁରେ, ତ ସେଥିର୍ଲାଗି ରିଜେକ୍ଟ ହେଇଛେ। ତ ଯଦି ଏନ୍ତା ଜମି 5 ଏକର ନି ଥାଇକରି ଯଦି ବି ରିଜେକ୍ଟ ହେଇଯାଇଛେ, ତ ସେନ ଗୁଟେ ଗ୍ରିଭେନ୍ସ ଦେବାର୍ ଲାଗି, କମ୍ପ୍ଲେନ୍ ଦେବାର୍ ଲାଗି ଅଛେ। ହେଟା ସେ ନେକ୍ସଟ ଭିଡ଼ିଓରେ ବତାମି ଯେ କେନ୍ତା କଲେ ଇ ରିଜେକ୍ଟଟା ପଇସା ପଡ଼ି ପାରବା। ତ ଫାର୍ଷ୍ଟ ଫେଜ୍ରେ ଯେନ୍ ମାନଙ୍କରଟା ସେକେଣ୍ଡ ଫେଜ୍ ରିଜେକ୍ଟ ହେଇଥିଲା, 3 ନମ୍ବର ଫେଜ୍ରେ ସେ କମ୍ପ୍ଲେନ୍ ଦେଲା ପରେ ପଡ଼ିଛେ ପଇସା, ଅଲରେଡ଼ି ରିଜେକ୍ଟଟା ଏପ୍ରୁଭ୍ ହେଇଛେ। ତ ଦେଖମା, ଯଦି ରିଜେକ୍ଟ ଲିଷ୍ଟରେ ବିଲ ଯଦି ନାଇନ ନାଁ, ନିଜର୍ ନାଁ, ବୋଇଲେ ଆଉ ଗୁଟେ ଠାନ୍କେ ଯିମା, ଦେଖମା ଯେ ସେନ ନାଁ ଅଛେ କି ନାଇନ। ତାପରେ ବେକ୍ କର୍ମା। ବେକ୍ କରି ସାରିଲା ପରେ ତାପରେ ଦେଖୁନ୍, ଇନ ଲେଖା ହେଇଛେ ବ୍ୟାଙ୍କ ଆକାଉଣ୍ଟ ସଚଳ କିମ୍ବା ଅପଡେଟ୍ ଆବଶ୍ୟକ ତାଲିକା। ତ ସେନ୍କେ କ୍ଲିକ୍ କର୍ମା। ସେନେ କ୍ଲିକ୍ କରି ସାରିଲା ପରେ ଇନ ଦେଖୁନ୍, ନିଜର୍ ଜିଲ୍ଲାକେ ସିଲେକ୍ଟ କରିଦେମା, ନିଜର୍ ବ୍ଲକ୍ କେନ୍ଟା ଏ ସେଟା ସିଲେକ୍ଟ କର୍ମା। ତାପରେ ଇନ ନିଜର୍ GP କେନ୍ଟା ସିଲେକ୍ଟ କର୍ମା। ତାପରେ ଇନ ଦେଖୁନ୍ ଲେଖା ହେଇଛେ ଦେଖନ୍ତୁ। ତ ଇନ ଇ ଲିଷ୍ଟଟା ହଉଛେ, ସୁଭଦ୍ରା ଯୋଜନା ପାଇବା ପାଇଁ NPCI reject ତାଲିକାରେ ଥିବା ହିତାଧିକାରୀମାନଙ୍କୁ ନିଜ ବ୍ୟାଙ୍କ ଆକାଉଣ୍ଟରେ ଆଧାର ଲିଙ୍କ୍ କରିବାକୁ ଅନୁରୋଧ। ବୋଲେ ଯଦି ବ୍ୟାଙ୍କ ଆକାଉଣ୍ଟରେ ନିଜର NPCI link ନେନ ବା ଆଧାର ଲିଙ୍କ୍ ନେନ, ନିଜର ବ୍ୟାଙ୍କ ଆକାଉଣ୍ଟ ଯଦି ଆଧାର ଲିଙ୍କ୍ ନେନ ବୋଲେ ବା ଯେନ୍ DBTଟା ଲିଙ୍କ୍ ନେନ ବୋଲେ ସେଟା ରିଜେକ୍ଟ ହେଇଯାଇଛି। ଯେ ପଇସା ପଡ଼ଲା ବେଲକେ ବ୍ୟାଙ୍କ ଆକାଉଣ୍ଟରେ ଆଧାର ଲିଙ୍କ୍ ନି ବା NPCIରେ ଲିଙ୍କ୍ ନେନ, ତ ସେଥିର୍ ରିଜେକ୍ଟ ହେଇଛି। NPCI ବିଫଳ ତାଲିକା। ତ ଲେଖା ହେଇଛେ NPCI ବିଫଳ ତାଲିକା ବା NPCI result list. ଦେଖୁନ୍, ଇନ PDF ଲେଖା ହେଇଛେ, PDF ରେ କ୍ଲିକ୍ କରବେ। ତାପରେ ଇନ ଡାଉନଲୋଡ଼ ଏଗେନ୍। ଦେଖୁନ୍, ପଲେଇ ଆଇବା। ଇନ ଯଦି ନିଜର୍ ନାଁ ଲିଷ୍ଟରେ ଅଛେ, ଦେଖୁନ୍, ଇନ ଦେଖିଦେବେ, ଯଦି ନିଜର୍ ନାଁ ଲିଷ୍ଟରେ ଅଛେ, ତ ଇନ ଲେଖା ହେଇଛେ, ଦେଖୁନ୍, "Aadhaar number is not available", ବୋଲେ ବ୍ୟାଙ୍କ ଆକାଉଣ୍ଟରେ ଆଧାର ଲିଙ୍କଟା ନି ହେଇ। ତ ଯଦି ଲିଷ୍ଟରେ ନାଁ ଅଛି, ତ କାଣା କରବେ? ବ୍ୟାଙ୍କକେ ଯାଇକରି ନିଜର୍ ଆଧାର, ଯେନ୍ ବ୍ୟାଙ୍କ ଆକାଉଣ୍ଟଟା ଦେଇଥିଲେ କିମ୍ବା ଯେନ୍ ଆକାଉଣ୍ଟ ଅଛି, ତ ସେନ ନିଜର୍ ଆଧାର ଲିଙ୍କକେ ବ୍ୟାଙ୍କକେ ଯାଇକରି ଆଧାର ଲିଙ୍କ କରିଦେବେ। ତ ବ୍ୟାଙ୍କ ନିକେ ଯାଇକରି କହେବେ କି ମୋର୍ ଆକାଉଣ୍ଟରେ ଆଧାର ଲିଙ୍କଟା କରିଦେଉନ୍ ବୋଲି। ଯଦି ବି ନାଇଁ ହେଇପାରଲା ବୋଲେ ନୂଆ ଆକାଉଣ୍ଟଟେ ଖୁଲିକରି ସେଥିନ୍ DBT ବା NPCI link କରିଦେବେ। DBT link କରିଦେଲେ, ନୂଆ ଆକାଉଣ୍ଟଟେ ଖୁଲିଦେଲେ, ସେଟା ଆଉ କିଛି କରବାର୍ ନି ପଡ଼େ, ନେକ୍ସଟ ଫେଜ୍ରେ ପଇସା ପଡ଼ିଯିବା। ଯଦି ବି ଇ ତିନ୍ହି ଲିଷ୍ଟରେ କେନ୍ସିଥି ନାଁ ନାଇନ ବେଲେ ସୁଭଦ୍ରା ଯୋଜନାଟା ଅଣ୍ଡର ପ୍ରୋସେସ୍ରେ ଅଛେ। ତ ନେକ୍ସଟ ଫେଜ୍ ଯେନ୍ ପଡ଼ବା 25 ତାରିଖ, 25 ଡିସେମ୍ବରରେ ଭେରିଫାଏ ହେଇକରି, ଭେରିଫିକେସନ୍ ହେଇକରି ଯଦି ଇଲିଜିବୁଲ୍ ହେ ବେଲେ ସେ 25 ଡିସେମ୍ବରରେ ପଇସାଟା ପଡ଼ିଯିବା। ଯେ ଇ ତିନ୍ହି ଲିଷ୍ଟରେ ଯଦି କେନ୍ସିଥି ନାଁ ନାଇନ, ନା ଏପ୍ରୁଭ୍ ଲିଷ୍ଟରେ, ନା ଯୋଉ ରିଜେକ୍ଟ ଲିଷ୍ଟରେ କି NPCI reject ଲିଷ୍ଟରେ ଯଦି ନାଇନ ବେଲେ କିଛି ପ୍ରୋବ୍ଲେମ୍ ନାଇନ, ଅଣ୍ଡର ପ୍ରୋସେସ୍ରେ ଅଛେ। ତ ଭେରିଫିକେସନ୍, ଫୁଲ୍ ଭେରିଫିକେସନ୍ କରି କରି ଇ 25 ତାରିଖ, ଡିସେମ୍ବର 25 ତାରିଖ ପଇସାଟା ପଡ଼ିଯିବା।